ନମସ୍କାର। ମୁଇଁ ମୋହନ। ମୁଇଁ କାହ୍ନୁ। ଆଜି ଅଗଷ୍ଟ 15। ତ ଆପଣମାନଙ୍କୁ ସମସ୍ତଙ୍କୁ ହାର୍ଦ୍ଦିକ ହାର୍ଦ୍ଦିକ ଶୁଭେଚ୍ଛା ଜଣାଉଛୁ ଅଗଷ୍ଟ 15 ସ୍ୱାଧୀନତା ଦିବସରେ। ଆଜି ଦିନ 1947 ମସିହାରେ ଆମର୍ ଭାରତଟା ସ୍ୱାଧୀନ ହେଇଥିଲା। ତ ଆମେ ସବୁ ବର୍ଷ ଇଟା ମନାସୁଁ, ୟାଦ୍ କରବାର୍ ଲାଗି କି ଆମର୍ ଲାଗି ଆମର୍ ପୂର୍ବଜ ମାନେ କେତେ ଲଢ଼େଇ କରିଛନ୍, କିଏ ବଲିଦାନ ଦେଇଛେ ତ କିଏ ଲଢ଼େଇ କରିଛେ। ତ ସେମାନଙ୍କୁ ଆମର୍ ପୁରା ଦିଲ୍ ସେ ରେସପେକ୍ଟ ଜଣାଉଛୁଁ। ଆଉ ଏ ଦିନଟାକେ ଆମେ ସବୁଦିନେ ପାଲନ କରୁଥିମା। ଆଉ ମୋର୍ ଛୋଟ୍ ବଡ଼୍ ଭାଇ ବହେନ୍, ବବା, କକା ମାନକେ ସବ୍ କହୁଛେଁ, ଇ ଦିନଟାକେ ଆମେ ସବୁଦିନେ ଏନ୍ତା ପାଲନ କର୍ମା। ଆରୁ କାଏଁଯେ କି ଇଟା ଗୁଟେ ଆମର୍ କର୍ତ୍ତବ୍ୟ ଏ, ଆମର୍ ଦେଶ୍ର ଉପରେ କଥା ପଡୁଛେ, ଆମର୍ ସ୍ୱାଧୀନ ଉପରେ କଥା ପଡୁଛେ। ସେଥିର୍ଲାଗି ଆମର୍ ଗୁଟେ ଇଟା ସନ୍ଦେଶ ଥିଲା। ଜୟ ହିନ୍ଦ। ଜୟ ଭାରତ। ଜୟ ଭାରତ। ଖାଚାକ୍ କଲା, ହଁ, ଖାଚାକ୍ କଲା। ଚାଲ କହ। ତ ଆମର୍ ନେକ୍ସଟ ଭିଡ଼ିଓ ଟିକେ ନେଗେଟିଭ ଟାଇପ୍‌ରଟା ଆସ୍ବା। ହଁ, ସତ୍ କଥା ଏଇଟା। ଆଉ ବହୁତ ତାର୍ ମାନେ ମଜା ବି ଅଛେ, ଦେଖବେ, ଭଲ୍ ଲାଗଲା ଲାଇକ୍, କମେଣ୍ଟ, ସେୟାର କରବାକେ ନି ଭୁଲବେ। ଏଇଟା ସତ୍ କଥା। କାଲିକେ ଆସ୍ବା କମେଡି। ହଁ, ଏଇଟା ସତ୍ କଥା। ସତ୍ କଥା, ସତ୍ କଥା କହେବାର୍ ଜରୁରୀ ଥିଲା। ସିଓର ଅଛେ, ସତ୍ କଥା। ଜଲଦି ଛାଡ଼ମା, ସତ୍ କଥା। ଜଲଦି ଦେଖବେ, ସତ୍ କଥା। ସବସ୍କ୍ରାଇବ୍ କରବେ, ସତ୍ କଥା। ନାଇଁ, ମୋର୍ ମାମୁ ପୁରା ସତ୍ କଥା। ମୋର୍ ମାମୁ ପୁରା ପାଗଲ ହେଇଗଲେ ନା, ସତ୍ କଥା, ସତ୍ କଥା, ସତ୍ କଥା ଦି। ତ ଭିଡ଼ିଓ ଆସୁଛେ କାଲିକା। ସତ୍ କଥା। ଦେଖବେ, ଲାଇକ୍, କମେଣ୍ଟ, ସେୟାର କରବେ। ଆର୍ କାଣା କହେମି? ନମସ୍କାର। ଜୟ ଭୀମ। ଜୟ ଭାରତ। ଜୟ ଭାରତ। ବନ୍ଦେ ମାତରମ୍। Happy Independence Day. ସତ୍ କଥା। ରହୁଛେ, ହେଁ? ଜୁହାର। ପାଗଲ ହେଇଗଲୁ ନା?